ତ ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆମେ ଇ ପ୍ରକାରର ଟାଟସ୍ ଭିଡ଼ିଓ ବନାବାକେ ଶିଖ୍ମା, 3D ଟାଇପ୍‌ର, ଯେନ୍ଟା କି ବହୁତ ଭଲ୍ ଲାଗୁଛେ। ତ ଆଶା କରୁଛେଁ ଭିଡ଼ିଓଟା ସମସ୍ତଙ୍କୁ ଭଲ୍ ଲାଗୁଥିବା। ଯେନ୍ ମାନେ ଭିଡ଼ିଓ ବନାବାକେ ଚାହୁଁଛନ୍, ଭିଡ଼ିଓଟାକେ ସ୍କିପ୍ ନାଇଁ କରିକିରି ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍। ଆଉ ହଁ ଭାଇମାନେ, ଭିଡ଼ିଓ ଆଗକେ ଦେଖବାର ଆଗନୁ ଆମର୍ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ଭିଡ଼ିଓକେ ଲାଇକ୍‌ଟେ କରିଦଉନ୍, ତାର୍ ସାଙ୍ଗେ ସାଙ୍ଗେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍‌ଟେ କରିଦଉନ୍, ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍, କାଏଁ ଯେ କି ଆମେ ଯେତେବେଲେ ନୂଆ ଭିଡ଼ିଓ ଛାଡ଼ମୁ, ସର୍ବପ୍ରଥମେ ଆପଣ ଦେଖିପାରବେ। ତ ଚାଲ, ଲେଟ୍ ନି କରୁ, ଆମର୍ ଷ୍ଟାର୍ଟ କର୍ମା ଟ୍ୟୁଟୋରିଆଲ୍‌କେ। କାଇନମାଷ୍ଟରକେ ଓପନ୍ କରବେ। ଓପନ୍ କରି ସାରିଲା ପରେ ତାପରେ ପ୍ଲସ୍ ବାଲା ଆଇକନ୍‌କେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଆମେ 16 ବାଇ 9କେ କ୍ଲିକ୍ କରିନେମା। ତାପରେ ଆସିଗଲା। ତାପରେ ମିଡ଼ିଆକେ ଯାଇକିରି ମୁଇଁ ଫଟୋଟେ ସିଲେକ୍ଟ କରି ନଉଛେଁ, ଆପଣ ଏ ଫଟୋ ସିଲେକ୍ଟ କରିନେବେ। ତାପରେ ରାଇଟ୍‌କେ କ୍ଲିକ୍ କରିକିରି ଫଟୋ ଆପଣ ଯେତେ ଲମ୍ବା ଭିଡ଼ିଓ ବନାବାକେ ଚାହୁଁଛନ୍, ହେତେ ନେଇଯିବେ। ମୁଇଁ 8 ସେକେଣ୍ଡ ନେଇଯାଉଛେଁ। ତାପରେ ରାଇଟ୍‌କେ କ୍ଲିକ୍ କରି ନଉଛେଁ। ତାପରେ ଫଟୋକେ ଟଚ୍ କରି କ୍ରପିଂ ହେଇଯାଉଛେଁ, ଆର୍ ଟିକେ ଆଡ଼ଜଷ୍ଟ କରିଦଉଛେଁ। ଆଡ଼ଜଷ୍ଟ କଲା ପରେ ରାଇଟ୍‌କେ କ୍ଲିକ୍ କରିକିରି ତାପରେ ଲେୟର୍‌କେ ଯାଇକିରି ମୁଇଁ ଟେକ୍ସଟ ନେଇଯାଉଛେଁ। ଇନେ ଆପଣଙ୍କର ଗାଁ ବି ଲେଖିପାରବେ। ତାପରେ ଫଣ୍ଟକେ ଯାଇକିରି ଇନେ ଆମେ ଟିକେ ଲେଟର୍ ଚେଞ୍ଜ କରିଦେମା। ତାପରେ ଏଟା ଲେଟର୍ କରିଦେମା। ଦେଖୁନ୍, ତାପରେ ଆମେ ଆଲଫାକେ ଯାଇକିରି ଇନେ ଟିକେ କମେଇଦେମା। ମୁଇଁ ନେଉଛେ 44%, ଆପଣମାନେ କରିପାରବେ। ତାପରେ ଦେଖି ଭିଡ଼ିଓ ଲାଷ୍ଟ ତକ୍ ଦେଖି କରିଦେମା। ହେଇଗଲା ପରେ ତାପରେ ଆମେ ଲେୟର୍‌କେ ଯାଇକିରି ମିଡ଼ିଆକେ ଯିମା। ମିଡ଼ିଆକେ ଯାଇକିରି ଆମେ ଆଉ ଗୋଟେ ବୋର୍ଡ଼ PNG ବାଲା ଫଟୋ ସିଲେକ୍ଟ କର୍ମା। ତାପରେ ରୋଟେଟ୍ କରିକିରି ସାଇଡ଼୍‌କେ ନେଇଯିମା। ସାଇଡ଼୍‌କେ ନେଲା ପରେ ତାପରେ ତାକେ ବି ଲାଷ୍ଟ ତକ୍ ଭିଡ଼ିଓ ନେଇଯିମା। ତାପରେ ଲାଷ୍ଟ ତକ୍ ନେଲା ପରେ ଫାର୍ଷ୍ଟକେ ଆସିକିରି ଆମର୍ କି ଲେଫ୍ଟ ସାଇଡ଼୍ ଅଛେ, କି ବାଲା ଅପସନ୍ କ୍ଲିକ୍ କରିକିରି ଟିକେ ଜଷ୍ଟ ରାଇଟ୍ କରିକିରି ଇନେ ପ୍ଲସ୍ ବାଲା ଆଇକନ୍‌କେ କ୍ଲିକ୍ କରିଦେବେ। ଆଉ ଲାଷ୍ଟକେ ଯିବେ, ପ୍ଲସ୍ ବାଲା ଆଇକନ୍‌କେ କ୍ଲିକ୍ କରିଦେବେ। ତାପରେ ସେ ବୋର୍ଡ଼ ବାଲା ଫଟୋଟାକେ ଟିକେ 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 ରାଇଟ୍‌ରୁ ଲେଫ୍ଟ ଆଡ଼େ ନେଇଯିବେ। ଦେଖୁନ୍, ମୁଇଁ ଯେନ୍ତା କରୁଛେଁ, ଆପଣ ବି ଏନ୍ତା କରିପାରବେ। ତାପରେ ରାଇଟ୍‌କେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ତାପରେ ଲେୟର୍‌କେ ଯାଇକିରି ମୁଇଁ ଗୁଟେ ବ୍ଲାକ୍ ସ୍କ୍ରିନ୍ ଏଫେକ୍ଟସ୍ ଭିଡ଼ିଓଟେ ଇନେ ଦେମି, ଯେନ୍ଟାକି ଭଲ୍ ଲାଗ୍ବା ରେନିର। ଦେଖୁନ୍, ମୁଇଁ ଆଡ଼୍ କରିଦଉଛେଁ। ଏଟାକେ ବି ରୋଟେଟ୍ କରିଦେମା। ରୋଟେଟ୍ କରିକି ଏଟାକେ ଫୁଲ୍ ସ୍କ୍ରିନ୍ କରିଦେମି। ଫୁଲ୍ ସ୍କ୍ରିନ୍ ହେଇଗଲା ପରେ ତାପରେ ଆମର୍ ବ୍ଲାକ୍ ଯେନ୍ ଅଛେ, ବ୍ଲାକ୍‌କେ ଆମେ ବ୍ରାଣ୍ଡିଂକେ ଯାଇକିରି ସ୍କିନ୍ କରିଦେମା। ଦେଖୁନ୍, ବ୍ଲାକ୍ ହଟିଗଲା। ତାପରେ ରାଇଟ୍‌କେ କ୍ଲିକ୍ କର୍ମା। ତାପରେ ଇନର୍ ଯେନ୍ ସାଉଣ୍ଡଟା ଅଛେ, ସାଉଣ୍ଡକେ ଆମେ ମ୍ୟୁଟ୍ କରିଦେମା। ମ୍ୟୁଟ୍ କରି ସାରିଲା ପରେ ରାଇଟ୍‌କେ କ୍ଲିକ୍ କର୍ମା। ତାରପରେ ଲେୟର୍‌କେ ଯାଇକିରି ଆମେ ଓଭରଅଲ୍‌କେ ଯିମା। ଓଭରଅଲ୍‌ରୁ ଯାଇକିରି ଆମେ ଇନେ କୁହୁଡ଼ି ଟାଇପ୍‌ର ଟିକେ ଦେଲେ ଭଲ୍ ଲାଗ୍ବା ଭିଡ଼ିଓଟା। ଦେଖୁନ୍, ମୁଇଁ ଇନେ ଯାଉଛେଁ, ନିକେ ଯାଇକିରି ଆମର୍ କୁହୁଡ଼ି ଟାଇପ୍ ନିକେ ଯାଇକିରି ଏଟାକେ ରୋଟେଟ୍ କରିକିରି ଟିକେ ଜୁମ୍ କରିଦେମା। ଜୁମ୍ କରିକିରି ଏଟାକେ ବି ଭିଡ଼ିଓ ଲାଷ୍ଟ ତକ୍ କରିଦେମା। ତାପରେ ରାଇଟ୍ କ୍ଲିକ୍ କର୍ମା। ରାଇଟ୍ କ୍ଲିକ୍ କଲା ପରେ ତାପରେ ଆମେ ସଙ୍ଗ୍‌କେ ଯିମା ଆର୍ ସଙ୍ଗ୍ ଗୁଟେ ଇନେ ଚୁଜ୍ କରିଦେମା। ଦେଖୁନ୍, ମୁଇଁ ଇନେ ସଙ୍ଗ୍ ଗୁଟେ ଚୁଜ୍ କରିଦଉଛେଁ। ଏତ୍କି ବନେଇ ସାରିଲା ପରେ ଫାଇନାଲି ଆମର୍ ଭିଡ଼ିଓଟା ବନିଗଲା। ଆଶା କରୁଛେଁ ସମସ୍ତଙ୍କୁ ଭିଡ଼ିଓ ଭଲ୍ ଲାଗିଥିବା। ଜୟ ମା ସମଲେଇ।